ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ ଶ୍ରୀରାମ ଶାଢ଼ୀ ସେଣ୍ଟରକେ। ଆଜି ମୁଇଁ ଆସିଛେଁ ବରପାଲିକେ। ଆସୁନ୍, ବଲଦେବ ଆଜ୍ଞାଙ୍କର ସହିତ ଭେଟଘାଟ ହେମା। ଗଲା ଥର ତ ସାନ ଶାଢ଼ୀ ଦେଖେଇଥିଲେ, ଇଥର କେନ୍ତା ଶାଢ଼ୀ ଦେଖାବେ ଯେ ପଚରାମା। କାହିଁ ଗଲେ ଆଜ୍ଞା? ଆଜ୍ଞା ଜୁହାର, ଜୁହାର। କେନ୍ତା, ଭଲ ଅଛନ୍ ଆଜ୍ଞା? ପୁରା ଫିଟ୍। ଗଲା ଥର ତ ଆଜ୍ଞା ଘରେ ସାନ ଶାଢ଼ୀ ଦେଖେଇଥିଲେ ବିହାଘର ଲାଗି, ତ ଆଜି ଭିଡିଓରେ ସାନ ଶାଢ଼ୀ ଦେଖା ନାଇଁ ହୁଏ, ଆଜି ଟିକେ ବଡ଼ ବଡ଼ ଶାଢ଼ୀ ଦେଖା ହେବା। ବଡ଼ ଶାଢ଼ୀ ବୋଇଲେ ଆଜ୍ଞା କେନ୍ତା କେନ୍ତା ଶାଢ଼ୀ ଦେଖା ହେବା? ଆଜି ସିଙ୍ଗଲ ଧଡ଼ି ଗୁଡ଼ାରୁ ଦେଖାମା। ହଁ। ଯେନ୍ଟା କି 5.5, 5.5 ତକ୍ ଅଛେ। ହଁ। ଆଉ ବାକି ସବୁ ଡବଲ ଧଡ଼ି, ଟ୍ରିପଲ ଧଡ଼ି, ବ୍ଲାଉଜ ୱାର୍କ ବାଲା ସବୁ ଦେଖାମା। ହଁ, ମୋଷ୍ଟଲି କେତେ ରେଞ୍ଜ ତକ୍ ଯିବା? 12,000 ଟଙ୍କା ଆସବା। 12,000 ତକ୍ ଯିବା ନି କେଁ? ଦେଖୁନ୍ ପହଲା କଲେକ୍ସନ, ଆଉ ଇଥି ମିଲନ ସପ୍ଟା ପଡ଼ିଛେ। ମିଲନ ପେପର ଦୁହିରେ ଆସବା। ମିଲନ ସପ୍ଟା ବି ପଡ଼ିଛେ ଆଉ ପେପର ଡିଜାଇନ ବି ପଡ଼ିଛେ। ଦେଖୁନ୍ ନର୍ତ୍ତକୀ ଡିଜାଇନ ବି ରହୁଛେ। ଆଉ ପୁରା ଅରିଜିନାଲ ସୂତାରେ ଧଡ଼ି କାମ ହେଇଛେ। ଦେଖି ପାରୁଛନ୍ କେତେ ଗର୍ଜିୟସ୍ ହେଇଛେ। ଆର୍ ମୁହଁ ସାଇଡ୍ ତ ଦେଖିନେଲେ ମୁଇଁ ଆପଣଙ୍କୁ ବଡି ସାଇଡ୍ ପୁରା ଭଲ୍ ଭାବେ ଦେଖାମି, ଫୁଲ୍ ଜୁମ୍ ଆଉଟ୍ କରିକିରି। ଆପଣଙ୍କୁ ଯଦି ଭଲ୍ ଲାଗବା ତ ଇଆଡ଼େ ସିଆଡ଼େ ବିଲକୁଲ ବି ଦେଖବେ ନାଇଁ, ସାଙ୍ଗେ ସାଙ୍ଗେ ସ୍କ୍ରିନଶଟ ମାରିକିରି ଆଜ୍ଞାକୁ ହ୍ୱାଟ୍ସଅପ୍ କରବେ। ମାତ୍ର 5,500 ପଡ଼ବା। ଦେଖୁନ୍, ଇ ଶାଢ଼ୀ 5,500 ହେବା। ବ୍ଲାଉଜ ପିସ୍ ସାଙ୍ଗେ। ବ୍ଲାଉଜ ପିସ୍ ସାଙ୍ଗେ 5,500 ଟଙ୍କା। ତାର ଆଉ ଗୋଟେ କଲର ଆସବା। ଦେଖୁନ୍, ଇ ଡିଜାଇନରେ ଆର୍ ଗୁଟେ କଲର ମିଲୁଛେ। ଦେଖୁନ୍, ସିଙ୍ଗଲ ଧଡ଼ିର କଲେକ୍ସନ, ଯେଟା କି ପାଟ ସୂତାରେ ୱାର୍କ ହେଇଛେ, ଆଉ ରୁଦ୍ରାକ୍ଷ ଡିଜାଇନ ରହୁଛେ। ଦେଖୁନ୍ ଶାଢ଼ୀର ଲୁକ୍, ଆଞ୍ଚଲ ସାଇଡ୍ ଆପଣମାନେ ଦେଖିନଉନ୍, ଆର୍ ବଡି ସାଇଡ୍ ପଲଟେଇ ଦେବେ। ପୁରା ଫୁଲ୍ ସାଇନିଂରେ ଆଇବା। ତ ଇଟା କେତେ ରହେବା? ଇଟା ବି 5.5 ଆସବା। 5.5? ଆଜ୍ଞା। ଦେଖୁନ୍, 5.5 ରହେବା ଇ ଶାଢ଼ୀ, ମାନେ ଫୁଲ୍ ଆଫୋର୍ଡେବଲ୍ ପ୍ରାଇସରେ ଆପଣମାନଙ୍କୁ ଆଜି ଫୁଲ୍ ପାର୍ଟି ୱେର୍ କଲେକ୍ସନ ମାନେ ପ୍ରୋଭାଇଡ କରାହେବା। ଦେଖୁନ୍, ଇ ଡିଜାଇନରେ ଆଉ ଗୁଟେ କଲର ଆପଣମାନଙ୍କୁ ମିଲୁଛେ। କଲର ବି ଟିକେ, ଡିଜାଇନ ବି ଟିକେ ଟିକେ ଫରକ ଆସିଯିବା। ଡିଜାଇନ ଟିକେ ଫରକ ରହୁଛେ। ଆଜ୍ଞା। ଆଚ୍ଛା, ଆଚ୍ଛା, ରେଞ୍ଜ ହେଇ ସମାନ ରହେବା? ରେଞ୍ଜ ସମାନ ରହେବା। ରେଞ୍ଜ ସମାନ ରହେବା। ଦେଖୁନ୍। ତାର ଧଡ଼ିରେ କମ ଅଛେ, ଏଟାର ଧଡ଼ି କମ ରହୁଛେ। ଦେଖୁନ୍, ହେଟା ଧଡ଼ି କମ ରହୁଛେ, ଆର୍ ଇଟା ଦେଖୁନ୍ ପୁରା ଧଡ଼ି ୱାର୍କ ହେଇଛେ। ବଢ଼ିଆ, ବଢ଼ିଆ। ତ ଟିକେ ଟିକେ ଡିଫରେଣ୍ଟ ରହୁଛେ, ହେଭି ରହୁଛେ, ଆଉ ପ୍ରାଇସ୍ ସେମ୍ ରହୁଛେ। ସେମ୍ ରହେବା, 5.5। 5.5। ଦେଖମା, ଇଟା ଗୁଟେ ଆଜ୍ଞା ଘରେ ଧରି ପକେଇଛନ୍ ବିଚିତ୍ରାପୁରୀ। ମାଛ ଧଡ଼ି। ମାଛ ଧଡ଼ିରେ ନାଇଁ କେଁ? ଇଟା ତ ଏଭରଗ୍ରୀନ କଲେକ୍ସନ ହେ, ସବୁବେଲେ ଚଲୁଛେ, ସବୁବେଲେ ହାଇ ଡିମାଣ୍ଡେଡ ରହୁଛେ। ପୁରା ସଫା କାମ ଦେଖୁନ୍, ଗୁଟେ ବି ଚଲକା ଚଲକି ନାଇଁ। ବହୁତ ଠାନେ ବହୁତ ଚଲକାଟା ଦେଖିବେ, କିନ୍ତୁ କେତେ ସଫା କାମ ହେଇଛେ ଦେଖୁନ୍। ମାନେ କଲର ଆଉ ସୂତା ବିଲକୁଲ ବି ଇଆଡ଼େ ସିଆଡ଼େ ନାଇଁ ହେଇ। ବିଲକୁଲ ନାଇଁ, ଦେଖୁନ୍। ଦେଖୁନ୍, ବଢ଼ିଆ ଲାଗଲା। ଆଚ୍ଛା, ଇତାର କଲର ମାନେ କାଣା ଆସବା? ବହୁତଟେ କଲର ଅଛେ ତାର, ଦେଖିଦେମା। ତ କଲର ଭେରାଇଟି ମାନେ ଦେଖିଦେମା, କାଣା ରହୁଛେ। ଆଚ୍ଛା, ଇଟା 5.5 ରହେବା। ତାର କଲର ମାନେ ଦେଖୁନ୍। ଦେଖୁନ୍, କଲର ଭେରାଇଟି ଦେଖୁନ୍, ବିଚିତ୍ରାପୁରୀର କଲର ଭେରାଇଟି, କଲର ସୂତା ବିଲକୁଲ ବି ମାନେ ଇଥି ମାନେ ନାଇଁ ଚଲକି, ପୁରା ପରଫେକ୍ଟ ୱାର୍କ ହେଇଛେ। ଏଇଟା ଗୋଟେ ଦେଖୁନ୍, ଛୋଟ ଧଡ଼ିରେ ଆଇବା। ଇଟା ଛୋଟ ଧଡ଼ିରେ ଆଇବା। ଆଏ ଦେଖୁନ୍, ଟିକେ ଅଲଗ ଅଛେ, ମାନେ ଅଲଗ ମାନେ ଖାଲି ଧଡ଼ି ଟିକେ ଅଲଗ ଅଛେ। ବେଶୀ କିଛି ନାଇଁ, ଖାଲି ଧଡ଼ି। ଆଚ୍ଛା, ଇଟା ଟିକେ ଫରକ ଆସବା କି କେନ୍ତା? ହଁ, ଏଟା 4.5 ପଡ଼ବା। 4.5। ଆଜ୍ଞା। ଦେଖୁନ୍, ପୁରାପୁରି ପ୍ରାଇସ୍ କଟ୍ ହେଇ ସାରିଛେ। ଦେଖମା, ଇଟା ଆଜ୍ଞା ଚୂଡ଼ା ଧଡ଼ି ବାଲା ହେ? ନାଇଁ, ହଁ, ଏଟା ମାଛ ଧଡ଼ି। ମାଛ ଧଡ଼ି ବାଲା, ଚୂଡ଼ା ଧଡ଼ି ବାଲା ନା? ଆଏ ଦେଖୁନ୍, ହେଇ 5300। ନାଇଁ, 5.5। 5,500। ଠିକ୍, ସରି, 5,500 ରହେବା। ଆର୍ ଦେଖୁନ୍। ରୁଦ୍ରାକ୍ଷ ଧଡ଼ିରେ ଆଇବା। ଏଟା 5200 ଆସବା। ଆର୍ ଦେଖୁନ୍, ଇଟା ଦେଖୁନ୍ ମାଛ, ଇଟା ଫୁଲ୍, ଇଟା 5300 ନାଇଁ? ଆଜ୍ଞା। ଇଟା 5300 ଟଙ୍କା ରହେବା। ତାର ବାଦେ ଆର୍ ଗୁଟେ ବିଚିତ୍ରାପୁରୀ ଦେଖୁନ୍। ଏଟା ବି ମାଛ ଧଡ଼ିରେ ଆଇବା। ଇଟା ମାଛ ଧଡ଼ିରେ 5500, 500 ଟଙ୍କା। ଆଉ ଗୋଟେ ଧଡ଼ିରେ ଆଇବା ଦେଖୁନ୍। ଆଚ୍ଛା। ଧଡ଼ି କମ୍ ନି କେଁ? ଆଜ୍ଞା। ଆଏ ଦେଖୁନ୍, ରୁଦ୍ରାକ୍ଷ ଡିଜାଇନରେ ଆସୁଛେ। ଏଟା 4.5 ପଡ଼ବା। ଇଟା 4,500 ଟଙ୍କା, ପୁରା 1000 ଡିସକାଉଣ୍ଟ, ମାନେ ଚିପ୍ ରେଟ୍ରେ ମିଲୁଛେ। ଦେଖମା, ଇଟା ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ କାଣା ନୂଆ କାମ ହେଇଛେ ଆପଣମାନେ ଦେଖୁନ୍। ନୂଆ କାମ ତ କିଛି ନାଇଁ, ହେଇଟା ଇଏ, ବାକି ଇତାର ବୁନେଇ ଦେଖୁନ୍ କେତେ ସଫା ରହୁଛେ। ଦେଖୁନ୍, ଆପଣମାନେ ଦେଖିଲେ ଜାନି ପାରୁଥିବେ, ଇତାର ସୂତାକେ ଦେଖିଲେ ଜାନି ପାରୁଥିବେ ଆକ୍ଚୁଆଲି କେନ୍ତା ବୁନାଇ ହେଇଛେ ଆଉ କେନ୍ତା କ୍ୱାଲିଟି ଅଛେ। ତ ପ୍ରାଇସ୍ ଜାନମା, ସମାନ ରହୁଛେ କି ଟିକେ ଅଧିକା ରହୁଛେ କି ଟିକେ କମ୍ ରହୁଛେ? 6500 ଆସବା। 6500 ଟଙ୍କା। ଆର୍ ଦେଖମା କେନ୍ତା କଲେକ୍ସନ ଆଇବା। ଇଟା ତ ଅସ୍ପିନି ଶାଢ଼ୀ। ମାଛ ଧଡ଼ିରେ। ମାଛ ଧଡ଼ିରେ। ଦେଖୁନ୍, ଏଟା ଲାଲ ଧଡ଼ି, ଲାଲ ଆଞ୍ଚଲ ଆସବା, ଆଉ ମାଛ ଡିଜାଇନରେ ଧଡ଼ି କାମ ହେଇଛେ, ବଡ଼ କୁଠି ରହୁଛେ। ଦେଖୁନ୍, ଆଉ ଇତାର ବଡି ସାଇଡ୍ ପୁରା ଭଲସେ ଦେଖେଇଦେମା। ଇତାର କ୍ୱାଲିଟି ଟିକେ ବାକି ଇ ଶାଢ଼ୀ ନୁ ଅଲଗ ରହୁଛେ, ପୁରା ଅଲଗ ରହୁଛେ। 7000 ପଡ଼ବା ଏଟା। 7000? ଆଜ୍ଞା। ଆଚ୍ଛା, ଆଚ୍ଛା, 7000। ସ୍ପେଶାଲ ରହେବା। ଦେଖୁନ୍, ଇଟା 7000 ରହେବା। ଆଉ ଇ କୁଠି ବି ଟିକେ ସେ ବଡ଼ ବଡ଼ ଯେନ୍ ରହୁଛେ, ସେତାନୁ ଟିକେ ସାନ ରହୁଛେ। ଆଉ ଗୁଟେ ପୁରା ଛୋଟ ବାଲା ଆଏସି, ଏଟା ତ ପୁରା ଛୋଟ ବାଲା ନୁହେଁ କି ପୁରା ବଡ଼ ବାଲା ନୁହେଁ, ମିଡିୟମ ବାଲା ଏ। ମିଡିୟମ ବାଲା ଏ। ଏଟା ଗୋଟେ ଡିଜାଇନ ଅଛି ଦେଖୁନ୍। ଦେଖୁନ୍, ପେରେ ପେରେ କଲେକ୍ସନ। ଆଉ ଇତାର ଧଡ଼ି କାମ ଦେଖୁନ୍, କେତେ ଉଷାର ରହୁଛେ, ଆର୍ ବଡିର ବାନ୍ଧ ଦେଖୁନ୍ କେନ୍ତା ରହୁଛେ। ପୁରାପୁରି ୟୁନିକ୍ କଲେକ୍ସନ ଏ, ଫାର୍ଷ୍ଟ ଟାଇମ୍ ଦେଖବାକେ ମିଲଲା, ପୁରାପୁରି ଝାକାସ କଲେକ୍ସନଟେ ହେଇଛେ। ଆର୍ ଆପଣମାନଙ୍କୁ ଭଲ୍ ଲାଗୁଛେ, ଫଟୋ ରଖୁନ୍ ଆର୍ ଆଜ୍ଞାକୁ ହ୍ୱାଟ୍ସଅପ୍ କରୁନ୍। ଇଟା 6000 ଟଙ୍କା। ଦେଖମା ଇହାଦେ ରାମା ଗ୍ରୀନ୍ ସମ୍ବଲପୁରୀ ଶାଢ଼ୀ, ନୀଲି କଲର ସହିତ କାମ ହେଇଛେ। ଦେଖୁନ୍। ଡବଲ ଧଡ଼ି ମାନେ। ଡବଲ ଧଡ଼ି, ପୁରା ସାଇନିଂ କଲେକ୍ସନ, ପୁରା ସଫା ସଫା କାମ ହେଇଛେ। ଆର୍ ଆପଣମାନେ ତ ଜାନିଛନ୍ ଆଜ୍ଞାକର ଡବଲ ଧଡ଼ି କଲେକ୍ସନ କେତେ ପପୁଲାର ହେ, କେତେ ଫେମସ୍ ହେ, ବହୁତ ପସନ୍ଦ କରସନ୍ ଆଜ୍ଞାକର ଡବଲ ଧଡ଼ି କଲେକ୍ସନ। କାଁ ହେଲା ଯେ ଆଜ୍ଞାକର କଲେକ୍ସନ ହିଁ ହେନ୍ତା ହେ, କ୍ୱାଲିଟି ହିଁ ହେନ୍ତା ହେ, ଯିଏ ବି ଦେଖଲେ ଥାବେ ରହି ନାଇଁ ପାରନ୍, ପୁରା ଆଉଟ ଅଫ୍ କଣ୍ଟ୍ରୋଲ ହେଇ ଯାସନ୍। ଦେଖୁନ୍, ସରଫ କଲର, ନୀଲି କଲରରେ ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ ଦେଖି ପାରୁଛନ୍। ଆର୍ ଇଟା ଦେଖୁନ୍, ଗୁଟେ ବଢ଼ିଆ ଅଫିସିଆଲ କଲରରେ ଦେଖୁଛନ୍, ବଢ଼ିଆ ଲାଗଲା ଇ ଭେରାଇଟି ବି, ଗୁଟେ ନୂଆ ଡିଜାଇନରେ ଡବଲ ଧଡ଼ି ଦେଖାଲେ। ଆର୍ ଦେଖୁନ୍ ଇଟା। ସବୁ 6000 ଆସବା। ଆଚ୍ଛା, ଇଟା ଆମେ ଯାହା ଦେଖୁଛୁଁ, ସବୁ 6000 ଆସବା। ସବୁ 6000। ଆଜ୍ଞା, ଡିଜାଇନ ହିସାବେ? ନାଇଁ, ଡିଜାଇନ ହିସାବେ କିଛି ଫରକ ନା ଆସେ। କଲର ହିସାବେ? କଲର ହିସାବେ ବି କିଛି ଫରକ ନା ଆସେ। ଯେନ୍ଟା ଦେଖିଲେ ସମାନ। ସବୁ ସମାନ ଆସବା। ବଢ଼ିଆ। ଦେଖୁନ୍, ବାକି ଠାନେ ଆପଣମାନେ ଯଦି ଟିକେ ଭଲ୍ ଡିଜାଇନ ଥିବା କି ଟିକେ ଭଲ୍ କଲର ଥିଲେ ଦାମ ବଢ଼ି ଆସି, ବାକି ଇନେ ପୁରା ସମାନ ଅଛେ, ପୁରା ସମାନ ଅଛେ। ପୁରା ସମାନ ଆସବା। ସବୁ ରେଟ୍ ଗୁଟେ ଆସବା। ଆରେ ଦେଖୁନ୍, ଡିଜାଇନ ମାନେ ଦେଖୁନ୍, ଭେରାଇଟି ମାନେ, ଡବଲ ଧଡ଼ି। ଆପଣମାନେ ଦେଖି ଦେଖି ଅଥା ହେଇଯିବେ, ଆଜ୍ଞାଙ୍କର ଡବଲ ଧଡ଼ି କଲେକ୍ସନ ନାଇଁ ସରେ। ଗୋଟେ ଲାଇଟ୍ ରାମା ଗ୍ରୀନ୍ ଆସବା। ଦେଖୁନ୍, ଭେରାଇଟି ଦେଖୁନ୍, ମୁଇଁ ଆପଣଙ୍କୁ ପୁରା ଭଲସେ ଦେଖଉଛେ, ଦେଖି ପାରୁଛନ୍? 6000। ନାଇଁ ଭାବୁନ୍ ଯେ ଇଟା ଅଧିକା ଥିବା, ଅଧିକା ପଡ଼ବା। ଆଉ ବି ଅଛେ ଜିନିଷ, ସବୁ ତ ଦେଖେଇ ନାଇଁ ହୁଏ। ଆଉ ବି ଯେତ୍କି ବଲବେ ପୁରା ବାହାରି ପଡ଼ବା। ବାହାରି ପଡ଼ବା। ଠିକ୍। ଇଟା ଗୁଟେ ଦେଖମା କେନ୍ତା କାମ ହେଇଛେ। ଟ୍ରିପଲ ଧଡ଼ି। ଟ୍ରିପଲ ଧଡ଼ି, ମାନେ ତଲେ ତିନଟା, ମେଧେ ଦୁଇଟା, ଉପରେ ତିନଟା, ଆଠଟା ଧଡ଼ିରେ ଶାଢ଼ୀଟେ ହେଇଛେ। ତାର ବି କଲର ମାନେ ବହୁତ କଲର ମାନେ ଅଛି। ଦେଖୁନ୍, ହେଇ ଡିଜାଇନରେ ଆଉ ଗୁଟେ କଲର ଆସୁଛେ, କଲର ଭେରାଇଟି ଆପଣଙ୍କୁ ଚଏସ୍ ଅପସନ୍ ମିଲୁଛେ। ଗୁଟେ ଡିଜାଇନରେ ଦୁଇଟା କଲର, ଆଉ ଇଟା ବି ତ ହେଇ ଡିଜାଇନ ଆଜ୍ଞା। ହଁ, ଡିଜାଇନ କେତେଟା କଲର। ଟିକେ ଟିକେ ଫରକ ରହୁଛେ। ଟିକେ ଫରକ ଆସବା। ଟିକେ ଫରକ ଆସୁଛେ। ଉପର କାମ ମାନେ ଟିକେ ଟିକେ ଫରକ। ହଁ, ଦେଖୁନ୍, ଇଥି କଲସି ପଡ଼ିଛେ, ସେଠି ସିଂହ ଅଛେ, ଇଥି ଫୁଲ ଆଉ ପ୍ରଜାପତି ଅଛେ। ବାସ୍, ଏତ୍କି ହିଁ ଟିକେ ଟିକେ ଚେଞ୍ଜେସ୍ ଅଛେ। ଦେଖୁନ୍, ଏଟା ଫେର୍ ଡିଜାଇନ ଆସିଯିବା। ଆରେ ବାହ, ଦେଖୁନ୍, ପୁରା ପ୍ରିମିୟମ କଲେକ୍ସନ, ଆଠ ଧଡ଼ିରେ ସବୁ ପାଟ ସୂତାରେ ମାଛ ଡିଜାଇନ ହେଇଛେ, ଦେଖି ପାରୁଛନ୍। ଶାଢ଼ୀର ଲୁକ୍ ଦେଖୁନ୍ କେନ୍ତା ଦିଶୁଛେ। ସବୁ ମ୍ୟାରେଜ୍ ପାର୍ଟି ସ୍ପେଶାଲ ସମ୍ବଲପୁରୀ ଶାଢ଼ୀ ଆସି ଯାଇଛେ। ଆଉ ଇହାଦେ ବର୍ତ୍ତମାନ ପୁରାପୁରି ଶସ୍ତା ଅଛେ। ଆପଣମାନେ ଯାହା ଦେଖା ହଉଛେ ଏଇ କଲେକ୍ସନ ସବୁ 7000 ଆସବା। ଆଚ୍ଛା, ଇ ଟ୍ରିପଲ ଧଡ଼ି ଯାହା ଦେଖା ହଉଛେ ସବୁ 7000। ଦେଖୁନ୍, ଇଟା ନ ମୌକା ଏ, ସମିଆ ଏ, ଇହାଦେ ରେଟ୍ ଠିକ୍ ଅଛେ, ଆପଣମାନେ ଘିନି ନଉନ୍। ନୂଆ ମେହେନ୍ଦିରେ ଆସବା। ଦେଖୁନ୍। ମେହେନ୍ଦିରେ ବ୍ଲୁ ଆସବା। ମେହେନ୍ଦିରେ ବ୍ଲୁ, ବଢ଼ିଆ ଲାଗଲା। ତାର ମେହେନ୍ଦି, ହଁ, ଟିକେ ଟିକେ ମେହେନ୍ଦି ଅଛେ, ଠିକ୍। ଆର୍ ଦେଖମା ଆଜ୍ଞା, କାଣା ବଛା ବଛା କଲେକ୍ସନ ଦେଖାବେ। ନୂଆ ଡିଜାଇନ ଦେଖମା। ନୂଆ ଡିଜାଇନ। ଆଚ୍ଛା, ଆରେ ବାହ, ଦେଖୁନ୍, ଦିଲ ଖୁଶ କଲେକ୍ସନ, ପୁରାପୁରି ଦିଲ ଖୁଶ କଲେକ୍ସନ ହେ। ଆପଣମାନେ ଦେଖଲେ ଜାନି ପାରୁଥିବେ। ଦେଖୁନ୍, ବଡିର ସେ ଉପର ପୋର୍ସନ ମାନେ ସାଇନିଂ ହଉଛେ, ଡେଜଲିଂ ହଉଛେ। ଆଞ୍ଚଲ ବି ଦେଖୁନ୍, ପୁରା ଡେଜଲିଂ ଆଞ୍ଚଲ ହେ। ବ୍ଲାଉଜ ପିସ୍ ରହୁଛେ ଇଥି। Blouse piece. ଦେଖୁନ୍, ତ ଇଟା ବି 7000 ରହେବା? ନା, ଇଟା 7200 ଆସବା। 7200 ରହେବା, ଠିକ୍। ଆର୍ ଦେଖମା କେନ୍ତା ଶାଢ଼ୀ ଆଜ୍ଞା କରି ଦେଖାବେ। ଇଟା ବି ପୁରା ନୂଆ ଡିଜାଇନ ହେ, ଦେଖୁନ୍। ତାର ଟିକେ ଟିକେ ଫରକ ଆସବା। ତାର ତଲେ ଲାଇଟ୍ କଲର ଅଛେ, ଉପରେ ରାମା ଗ୍ରୀନ ଅଛେ। ଇଟାର ଉପରେ ଲାଇଟ୍ କଲର ରହେବା, ତଲେ ରାମା ଗ୍ରୀନ ରହେବା। ଆଚ୍ଛା, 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 ଦେଖୁନ୍। ପୁରା ସମାନ। ଡିଜାଇନ ପୁରା ସମାନ, ହେଲେ ଟିକେ ଉଲଟ ପୁଲଟ ହେଇଛେ। ବେସ୍, ଏତ୍କି ହେ। 7-2 ଆଜ୍ଞା? ହଁ, 7200। 7-2, ଠିକ୍। ଆର୍ ଦେଖମା, ଇଟା ଗୁଟେ କେନ୍ତା ଡିଜାଇନ ହେଇଛେ। ଏକ ନମ୍ବର କଡ଼ା କଲେକ୍ସନଟେ ହେଇଛେ। ପୁରା ଭଲସେ ଦେଖୁନ୍, କେନ୍ ହିସାବେ କାମ ହେଇଛେ। ଯେନ୍ କଲେକ୍ସନ ଭଲ୍ ଲାଗୁଛେ, ସମସ୍ତଙ୍କୁ ଅନୁରୋଧ ହେ, ଜଲଦି ଜଲଦି ସ୍କ୍ରିନଶଟ ମାରିକି ଆଜ୍ଞାକୁ ହ୍ୱାଟ୍ସଅପ୍ କରୁନ୍। ଅସୁବିଧା ଇଟା ହେ ଯେ ଆଜ୍ଞାକର ଭିଡିଓ ଅପଲୋଡ ହଉନ୍ ହଉନ୍ ବେପାରୀ ଆଜ୍ଞା ଦେଖି ନଉଛନ୍, ସବୁ ନେଇ ଯାଉଛନ୍, ସବୁ ନେଇ ଯାଉଛନ୍। ଇଟା 7200 ପଡ଼ବା। ଦେଖୁନ୍, ଇ ଶାଢ଼ୀ ବି ଯଦି ଆପଣମାନେ ନେବେ ତ 7200 ଟଙ୍କା ପଡ଼ବା। ଦେଖୁନ୍, ଯେନ୍ଟା ଆମର ଆଜି ଥମ୍ବନେଲରେ ଦିଆ ଥମ୍ବନେଲ ଥି ଦିଆ ହେଇଥିଲା, ଦେଖୁନ୍। କେନ୍ତା କଲର କମ୍ବିନେସନ ଅଛେ ଦେଖୁନ୍। ଦେଖୁନ୍, ଇ ଶାଢ଼ୀ ଦେଖିକିରି, ହଁ, ଇ ଶାଢ଼ୀ ଦେଖିକିରି ମୁଇଁ ପୁରା ଆଉ କଣ୍ଟ୍ରୋଲ କରି ନାଇଁ ପାରଲି, ମୁଇଁ ବି ଧରିକିରି ଫଟୋ ହେମି ବଏଲି, ଏତ୍କି ସୁନ୍ଦର ଲାଗୁଛେ। ଦେଖୁନ୍, ଥମ୍ବନେଲ ଥି ଅଛେ ଇ ଶାଢ଼ୀ। ଆର୍ ଇଟା ଆମେ ପ୍ରାଇସ୍ ତାର ଇଟା ରଖମା, ଶସ୍ତା ରଖମା। କିନ୍ତୁ ବେଶୀ ରେଟ୍ ନାଇଁ ପଡ଼େ, ବେଶୀ ରେଟ୍ ପଡ଼ବା ବୋଲି ନାଇଁ ଭାବୁନ୍। ପୁରା ଆଫୋର୍ଡେବଲ ପ୍ରାଇସ୍ ହେ। କିନ୍ତୁ ପ୍ରାଇସ୍‌ଟା ସସ୍ପେନ୍ସ ରହବା ଶାଢ଼ୀ। ଆଚ୍ଛା, ତ ଦେଖୁନ୍, ଆପଣଙ୍କର ଲାଗି ଇଟା ମାନେ ଇଟା ରହେଲା, କାଁ କହେସନ୍ ଯେ ସସ୍ପେନ୍ସ ରହେଲା। ଆପଣମାନେ ଆଜ୍ଞାକୁ ପଚରେଇ ନେବେ ଯଦି ଭଲ୍ ଲାଗୁଛେ। ଦେଖମା ଆଉ କିଛି ନୂଆ ନୂଆ ଭେରାଇଟି। ବରପାଲିରୁ ଆଜି ଆମେ ଲାଇଭ୍ କିସମେ କଲେକ୍ସନ୍ ଦେଖୁଛୁଁ। ଦେଖୁନ୍, ଇଥି କେନ୍ତା କାମ ରହୁଛେ, ପୁରା ଭଲସେ ଦେଖୁନ୍, ପୁରା ଭଲସେ ଫୁଲ୍ ସ୍କ୍ରିନ୍‌ରେ ଦେଖିପାରୁଛନ୍ ଭେରାଇଟି। ସବୁ ମ୍ୟାରେଜ୍ ପାର୍ଟି ସ୍ପେସିଆଲ କଲେକ୍ସନ୍ ମାନେ ଆଏ। 7000 ଟଙ୍କା। ଏବ୍ ତଲେ କେହେ ବି ମ୍ୟାରେଜ୍ ପାର୍ଟି ସ୍ପେସିଆଲ କଲେକ୍ସନ୍ ମାନେ ଭିଡ଼ିଓ ନୁହେଁ ଦେବାର୍, ଇଟା ଏଇ ପହେଲା ଏ। ତ ଜଲଦି ଜଲଦି ବୁକ୍ କରି ନଉନ୍। ଏଭେ ଦେଖୁନ୍, ଇନ୍ତା କଲେକ୍ସନ୍ ସବୁଆଡ଼େ ମିଲେ ବି ନାଇଁ, ସବୁଆଡ଼େ ମିଲେ ବି ନାଇଁ। ଇଟା ବରପାଲିରୁ ହିଁ ମିଲବା। ଦେଖୁନ୍, ବରପାଲିକେ ଆସୁନ୍, ଶ୍ରୀରାମ ଶାଢ଼ୀ ସେଣ୍ଟର, ଇ ସବୁ କଲେକ୍ସନ୍ ପାଇବେ। 7000 ଟଙ୍କା। ଆର୍ ଦେଖମା କେନ୍ତା କଲେକ୍ସନ୍ ବାହାରିବା। ସବୁ ବଛି ବଛି ରଖିଛନ୍। ଆଜ୍ଞାକର ଘରକେ ଆଇବାର ଲାଗି ଆପଣମାନଙ୍କୁ ଟ୍ରେନ୍‌ର ବି ସୁବିଧା ଅଛେ, ବସ୍‌ର ବି ସୁବିଧା ଅଛେ। ଦେଖ, ଏଇଟା ଗୋଟେ ନୂଆ କଲେକ୍ସନଟେ ଆସବା। ଆସାମର ଯେତ୍କି ଜିନିଷ ସବୁ ଏନୁ ଦିଆ ହେଇଛେ, ଚାହାର। ଆଚ୍ଛା, ଆଚ୍ଛା, ଆଚ୍ଛା। ମାନେ ଆସାମର ପୁରା ଆଜ୍ଞା ସେ ଜୀବନ ଜୀବିକା ପୁରା ଏଥି ଦର୍ଶାଇଛେ ନାଇଁ? ଦେଖୁନ୍, ପୁରା ଆସାମର ଗାଁ ଗଲିଆ, ମାନେ ଜୀବିକା। ଚାହା ପତର ତୁଲା ହଉଛି। ଏ ଦେଖୁନ୍, ଚାହା ପତର ତୁଲୁଛନ୍, ଇଟା ସବୁ ତୁଲୁଛନ୍, ଇଟା ସେ ଘର, ଇଟା କାଣା ଖେତର କାମ କରୁଛନ୍, ହେଟା ଡଙ୍ଗା ବାହୁଛନ୍। ପୁରା ବଢ଼ିଆ ହିସାବେ କାମ ହେଇଛେ। ଲୁକ୍ ଦେଖୁନ୍ ଶାଢ଼ୀର କେନ୍ତା ଆସୁଛେ, ବହୁତ ସୁନ୍ଦର ଗୁଟେ ଝୁଟିଟେ ପଡ଼ିଛେ। ଆର୍ ଦେଖୁନ୍ ପୁରା ବଡି ସାଇଡ୍, ତ ପୁରା ଦିଲଖୁଶ କଲେକ୍ସନ୍ ହେ। 8000। ଇଟା ରହେବା 8000। 8000 ଟଙ୍କା। ଆର୍ ଦେଖମା, ଗୁଟେ କେନ୍ତା ଶାଢ଼ୀ ଆସିଛେ। ଇଟା ଗୁଟେ ପତର ତୁଲା। ଇଟା ପତର ତୁଲା। ଆଜ୍ଞା। ଆଚ୍ଛା, ଦେଖୁନ୍, ଇଟା ପାଟ ସୂତା ଆଜ୍ଞା? ପାଟ ସୂତା, ପୁରା ପାଟ ସୂତା। ମାନେ ଛଅ ଧଡ଼ିରେ ପତର ତୁଲା ଶାଢ଼ୀ। ଦେଖୁନ୍, ଛଅ ଧଡ଼ିରେ ପତର ତୁଲା ସମ୍ବଲପୁରୀ ଶାଢ଼ୀ। ଆଗରୁ ଡବଲ ଧଡ଼ିରେ ଦେଖିଥିଲା, ଇଥର ଆସିଛେ ଛଅ ଧଡ଼ିରେ। ଦେଖୁନ୍। 8000 ପଡ଼ବା। 8000 ଟଙ୍କା। ଆରେ ବାପରେ, କଲେକ୍ସନ୍ ଦେଖୁନ୍। ଇଟା ଗୋଟେ ଦେଖୁନ୍, ରାମା ଗ୍ରୀନରେ ଶାଢ଼ୀ, ଫୁଲ୍ ମାନେ କଣ୍ଟ୍ରାଷ୍ଟ ବଡି ରହୁଛେ। ସିଙ୍ଗଲ ଧଡ଼ିରେ। ଆ ଦେଖୁନ୍, ସିଙ୍ଗଲ ଧଡ଼ି ରହୁଛେ, ତାର ସାଙ୍ଗେ ଧଡ଼ି ସପ୍ଟା ବି ରହୁଛେ। ଖାଲି ତଲେ ହିଁ ନାଇଁ, ଉପରେ ବି ଧଡ଼ି ସପ୍ଟା ରହୁଛେ। ଆର୍ ଦେଖୁନ୍, ଆଞ୍ଚଲେ ରହୁଛେ ପୁରା ମଜୁର ୱାର୍କ। ଦେଖୁନ୍, ପୁରା ଶାଢ଼ୀର କାମ ବଢ଼ିଆ। 6.5 ପଡ଼ବା ମାତ୍ର। 6500। ଏକ ନମ୍ବର। ତାର ବାଦେ ଦେଖମା, ଇଟା ଗୁଟେ ହଲଦୀ ଶାଢ଼ୀ। ଯେନ୍ ମାନେ ବିହା କରିବା ସ୍ପେଶାଲ ବଡ଼ ବଡ଼ ଶାଢ଼ୀ ମାନେ ଦେବାର ଚେଷ୍ଟା କରସନ୍। ଦେଖୁନ୍। ହଲଦିଆ କଲର ଖୁଜସନ୍। ତାକର୍ ଲାଗି ସ୍ପେଶାଲ। ପୁରା ମଲ୍ଟି ୟୁଜ୍ କରି ପାରବେ ଆପଣମାନେ, ସବୁ ଜାଗାରେ ବ୍ୟବହାର ହେଇ ପାରବା। ଇଥି ବି ମଜୁର ବାନ୍ଧ ପଡ଼ିଛେ ଆଞ୍ଚଲ ଥି। ପୁରା ନୂଆ କମ୍ବିନେସନ। ପୁରା ନୂଆ କମ୍ବିନେସନ ନାଇଁ? ଦେଖୁନ୍, ହଲଦୀ କଲର ତ ସମସ୍ତଙ୍କୁ ମାନସି, ଆଉ କିଛି କହେବାର ନାଇଁ ନ। ଇଟା ବି ହେଇ ସମାନ ରେଞ୍ଜ ରହେବା? ସମାନ ରେଟ୍ ପଡ଼ବା, 6.5 ପଡ଼ବା। 6500 ଟଙ୍କା। ଧଡ଼ି ସପ୍ଟା ସମ୍ବଲପୁରୀ ଶାଢ଼ୀ 6500। ଦେଖୁନ୍, କଲର ଭେରାଇଟି ମାନେ ଦେଖୁନ୍ କେନ୍ କିସମେ ଆସୁଛେ। ସବୁ ଶାଢ଼ୀର କାମ ଅଲଗ। ଆଞ୍ଚଲରେ ଫେର୍ ରହୁଛେ ମଜୁର ବାନ୍ଧ। ଦେଖୁନ୍, ଇଟା ବି ହେଇ ସମାନ ହେବା ଆଜ୍ଞା? ମାତ୍ର 6500। ଦେଖୁନ୍, 6500 ଟଙ୍କା। ଦେଖୁନ୍, ମେଜେଣ୍ଟାରେ ସମ୍ବଲପୁରୀ ଶାଢ଼ୀ, ଇଥି ବି ରହୁଛେ ଧଡ଼ି ସପ୍ଟା। ଦେଖୁନ୍, ଏଟା ଗୋଟେ ତାର କଲର ଅଛି। ଇଥି ଆଜ୍ଞା ଟିକେ ଅଲଗ କାମ ହେଇଛେ, ବହୁତ ବହୁତ ଅଲଗ କାମ ହେଇଛେ। ଦେଖୁନ୍, ତ ଇ ସବୁ ଦେଖୁନ୍, ଲିମିଟେଡ୍ ଆଏ ଆଉ ରେୟାର ଆଏ। ଯାହାକୁ ଯେନ୍ କଲେକ୍ସନ୍ ଭଲ୍ ଲାଗୁଛେ, ଜଲଦି ଜଲଦି ବୁକ୍ କରୁନ୍। ମାତ୍ର 6500 ପଡ଼ବା। ଇଟା ବି 6500 ନାଇଁ? ଆଜ୍ଞା। ଆପଣମାନେ ଘରୁ ଆସିକିରି ବି ନେଇ ପାରବେ, ଆଉ ଅନଲାଇନ୍ ଥି ବି ପରଚେସ୍ କରି ପାରବେ। ଏଟା ଗୋଟେ ମେହେନ୍ଦିରେ ଅଛି। ଦେଖୁନ୍, ଅନଲାଇନ୍ ଥି ବାଏ କରବା ଲାଗି ମୁଇଁ ଆଜ୍ଞାକର ହ୍ୱାଟ୍ସଆପ୍ ନମ୍ବର ଡିସପ୍ଲେରେ ଶୋ କରିଦେଇଛେଁ, ସେଥି ଆପଣମାନେ କଲ୍ ବି କରିପାରବେ ଆଉ ମେସେଜ ବି କରିପାରବେ। ଦେଖୁନ୍ ଭେରାଇଟି, ଇଟା ବି ହେଇ ରେଞ୍ଜ। 6500 ପଡ଼ବା। ଦେଖୁନ୍, କାମ ଦେଖୁନ୍ କେନ୍ତା ହେଇଛେ। ଆର୍ ଦେଖମା କେନ୍ତା କଲେକ୍ସନ୍। ବାପରେ, ରାମା ଗ୍ରୀନ୍ ଖାଲି ଥାପି ଥାପି ମାରିକିରି ରଖା ହେଇଛେ। ଇଥି ଟିକେ ବଡ଼ ବଡ଼ ସପ୍ଟା ରହୁଛେ। ଆସବା, ମାଛ ଧଡ଼ିରେ ଆଇବା। ଦେଖୁନ୍ କାମ, ଫେରା ଡିଜାଇନ ରହୁଛେ, ଟେରାକୋଟା ଡିଜାଇନ ରହୁଛେ, ପେପର ଡିଜାଇନ ରହୁଛେ, ସପ୍ଟା ଡିଜାଇନ ରହୁଛେ, ଶଙ୍ଖ ଡିଜାଇନ ରହୁଛେ। ଦେଖି ପାରୁଛନ୍? ଇଟା ବି ହେଇଟା ଆଜ୍ଞା? ନା, ଏଟା 7.5 ପଡ଼ବା। ଆଚ୍ଛା, ଇଟା 7500 ଟଙ୍କା ପଡ଼ବା। ଯୁଡ଼ି ହେଇଥନ୍ ଆମର୍ ସାଙ୍ଗେ ଲାଷ୍ଟ ତକ୍। ଆଉ ଦେଖୁନ୍ ଇ କଲେକ୍ସନ୍। 7.5 ଆଜ୍ଞା? ଆଜ୍ଞା, 7.5। 7500 ଟଙ୍କା। ତ ଭିଡ଼ିଓ ଯଦି ଆପଣଙ୍କୁ ଭଲ୍ ଲାଗୁଛେ, ଜଲଦି ଜଲଦି ଫଟାଫଟ ଲାଇକ୍ ମାରି ଦଉନ୍, ଏକା ସାଙ୍ଗେ 10ଟା, ଆଉ ଗୁଟେ ପ୍ୟାରା ସା କମେଣ୍ଟ କରୁନ୍, ଭିଡ଼ିଓ ଆପଣଙ୍କୁ କେନ୍ତା ଲାଗୁଛେ। ଇଟା ବି 7.5 ଆଜ୍ଞା? 7500 ଟଙ୍କା। ତ ଆପଣଙ୍କର ଇ ସାନ ଭାଇକେ ଅଧିକାରୁ ଅଧିକା ମାତ୍ରାରେ ସପୋର୍ଟ କରବା ଲାଗି ଜଲଦି ଜଲଦି ଚ୍ୟାନେଲ୍ ଥି ନୂଆ ଅଛନ୍ ତ ସବସ୍କ୍ରାଇବ୍ କରିଦଉନ୍, ଆର୍ ଇ ଭିଡ଼ିଓ ସମସ୍ତଙ୍କର ପାଖେ ପହୁଞ୍ଚାବାର ଲାଗି ସେୟାର ବି କରିଦଉନ୍। ଦେଖୁନ୍, ଇ ଶାଢ଼ୀର ବହୁତ ଡିମାଣ୍ଡ ରହୁଛେ। ଇ ଶାଢ଼ୀକେ ଆମେ ବହୁତ କମ୍ ଯୋଗେଇ ପାରୁଛୁ। ଆରେ ବାହ, ମୁଇଁ ଇତାର ୱାର୍କ ଆପଣଙ୍କୁ ଟିକେ ପାଖୁ ଦେଖାବାକେ ଚେଷ୍ଟା କରମି। ପାଖୁ ଆପଣମାନେ ଦେଖୁନ୍ ପୁରା ସ୍ଲୋ ମୋସନରେ। ଯେତେ ଲୋକ୍ ବି ଆସୁଛନ୍, ଇ ଶାଢ଼ୀର ଡିମାଣ୍ଡ କରୁଛନ୍, ଇ କଲରରେ ଡିମାଣ୍ଡ କରୁଛନ୍। ବଟ୍ ଆପଣ ତାଙ୍କୁ ଯୁଗେଇ ନାଇଁ ପାରବା। ବେଶୀ ଦେଇ ନାଇଁ ପାରବା। କିନ୍ତୁ ଏବେ ଆସୁଛେ, ଏବେ ବର୍ତ୍ତମାନ ଦୁଇ ପିସ୍ ଅଛେ, ଏତାର କଲର ଭେରାଇଟି ବି ଅଛେ। ଆଚ୍ଛା, ମାତ୍ର ଦୁଇ ପିସ୍ ଅଛେ? ଦୁଇ ପିସ୍ ଅଛେ, କଲର ଭେରାଇଟି ବି ତାର ଦେଖେଇଦେମା। ଆଚ୍ଛା, ତ ଦେଖୁନ୍, ଇ ଶାଢ଼ୀ ବର୍ତ୍ତମାନ ଦୁଇ ପିସ୍ ଅଛେ ଅନ୍ୟ କଲରରେ। ନାଇଁ, ସେ ରାମା ଗ୍ରୀନ୍ କଲରରେ ଦୁଇ ପିସ୍ ଅଛେ। ଆଚ୍ଛା, ରାମା ଗ୍ରୀନ୍ ଦୁଇଟା ଅଛେ। ବାକି କଲର ମାନେ ବି ବାହାରି। ଆଚ୍ଛା, ଆଚ୍ଛା। ଏ ଦେଖୁନ୍, ଆଉ ଗୁଟେ ଅଲଗା କଲରରେ ବାହାରୁଛେ। ଦେଖି ପାରଲେ, ଲହରୀ ସବଟା ପୁରା ଜାନ୍ ଢାଲି ଦଉଛେ ଇ ଶାଢ଼ୀରେ। ଆରେ ୱାହ, ମେହେନ୍ଦି କଲରରେ ଫେର୍ ଗୁଟେ ଅଛେ, ଦେଖୁନ୍, ଏକ ନମ୍ବର କଲେକ୍ସନ। ତାର ବାଦେ ଦେଖୁନ୍ ଭେରାଇଟି। ତାର ରଷ୍ଟ କଲରରେ ବି ଗୁଟେ। ଆଚ୍ଛା, ଏଟା ରଷ୍ଟେଡ୍ କଲର ଦେଖୁନ୍, ରଷ୍ଟେଡ୍ କଲରରେ ଆର୍ ଗୁଟେ ବାହାରି ଗଲା, ମାନେ ଗୁଟେ ଡିଜାଇନରେ ଚାରଟା ଚଏସ୍ ଅପସନ୍। ବଢ଼ିଆ ଲାଗଲା। ଏଥର ଟିକେ ଆମେ ଡିଫରେଣ୍ଟ ଦେଖମା, ଟିକେ ଡିଫରେଣ୍ଟ, ବଟ୍ ଦେଖୁନ୍ ବହୁତ ହେଭି ହେଇଛେ କଲେକ୍ସନ। ଆଉ ଆପଣମାନେ ଆସବେ, ଶାଢ଼ୀକେ ଛୁଇଁବେ ତ ଆପଣମାନେ ଜାନିପାରବେ ଆକ୍ଚୁଆଲି ଶାଢ଼ୀର ସୂତା କେତେ ରହୁଛେ। ପୁରା ଫାଇନ୍, ମାନେ ପୁରା ଫାଇନ୍। ଆଉ ବୁନେଇର ଲାଇନିଂ ଆପଣମାନେ ଦେଖୁନ୍। ଆକ୍ଚୁଆଲି ଯଦି ଆପଣମାନେ ସମ୍ବଲପୁରୀ ଶାଢ଼ୀ ବାବଦରେ ଜାନିଛନ୍ ତ ବୁନେଇକେ ଦେଖିଲେ ଆପଣମାନେ ଜାନି ସାରିଥିବେ ଇ ଶାଢ଼ୀର କ୍ୱାଲିଟି କେନ୍ତା ଅଛେ। ମାତ୍ର 8000 ପଡ଼ବା। ଫାଇନାଲ ଆଜ୍ଞା? ପୁରା ଫାଇନାଲ ପ୍ରାଇସ୍। 8000 ଟଙ୍କା। ଫାଇନ୍ ସୂତାରେ ଆଇବା। ଦେଖୁନ୍, ଇ କଲେକ୍ସନ କେନ୍ କିସମେ ହେଇଛେ, ପୁରା ତନା ବନା ହେଇଯିବେ। ଦେଖୁନ୍, ପୁରା ତନା ବନା ହେଇଯିବେ, ବିଲକୁଲ ଠାବେ ରହି ନାଇଁ ପାରନ୍, ଯେନ୍ କିସମେ ଇ ଶାଢ଼ୀ ହେଇଛେ। ୱାଓ, ବହୁତ ସୁନ୍ଦର ମଜୁର କାମ ହେଇଛେ। ଦେଖୁନ୍, ପୁରା ଶାଢ଼ୀର ଲୁକ୍। ମାତ୍ର 8200 ପଡ଼ବା। 8200। ଟ୍ରିପଲ ସପ୍ତା। ଦେଖୁନ୍, କେନ୍ତା କାମ ରହୁଛେ, ଦେଖି ପାରୁଛନ୍। ଦେଖୁନ୍, ମାଇଣ୍ଡ ବ୍ଲୋଇଂ କଲେକ୍ସନ ଦେଖୁନ୍। ଡବଲ ଲହରୀରେ ଆସବା। ଡବଲ ଲହରୀ, ଗୁଟେ ଅଧେ ନାଇଁ, ଡବଲ ଲହରୀ ରହୁଛେ। ଆର୍ ଦେଖୁନ୍, ଆଞ୍ଚଲର ବାନ୍ଧ କେନ୍ କିସମେ ପଡ଼ିଛେ। ମୁଇଁ ଆପଣଙ୍କୁ ଡିଟେଲ ହିସାବେ ଦେଖାମି, ଗୁଟେ ଗୁଟେ ସୂତାର କାମ କେନ୍ତା ହେଇଛେ। ଆପଣଙ୍କୁ ଭଲ୍ ଲାଗବା ନାଇଁ ଲାଗବା, ସେ ହିସାବେ ମୁଇଁ ପୁରା ଡିଟେଲରେ ଦେଖାମି। ମାତ୍ର 8500 ପଡ଼ବା। 8500 ଟଙ୍କା। ତ ଯଦି ଆପଣମାନେ ଆଜ୍ଞାକର ଘରକେ ପହଞ୍ଚି ପାରୁଛନ୍ ତ ଜଲଦି ଜଲଦି ପହଞ୍ଚୁନ୍, ନାଇଁ ପହଞ୍ଚି ପାରବାର ତ ନମ୍ବର ଦିଆ ହେଇଛେ, କଲ୍ କରୁନ୍, ମେସେଜ କରୁନ୍ ଆର୍ ଅନଲାଇନ୍ ଥି ମଗେଇ ନଉନ୍, ଆପଣମାନଙ୍କର ଘରକେ 3ରୁ 4 ଦିନ ଭିତରେ ପହଞ୍ଚି ଯିବା। ମାତ୍ର 8200 ପଡ଼ବା। ଦେଖୁନ୍, ଇ ଶାଢ଼ୀ 8200 ଟଙ୍କା ରହେବା। ଆର୍ ଇ ଶାଢ଼ୀର କାମ ଦେଖୁନ୍, ଫୁଲ୍ ସାଇନିଂ, ଫୁଲ୍ ସାଇନିଂ କଲେକ୍ସନ। ଦେଖିପାରୁଛନ୍, ମେହେନ୍ଦି ଆଞ୍ଚଲ, ମେହେନ୍ଦି ଧଡ଼ି, ଦେଖୁନ୍ ପୁରା ଭେରାଇଟି। ଏନ୍ତା କଲେକ୍ସନ ସହଜେ ନାଇଁ ମିଲେ। ଆସୁନ୍ ଡାଇରେକ୍ଟ ବରପାଲିକେ। 8000 ଟଙ୍କା, 8000 ଟଙ୍କା ଇତାର ଦାମ ରହେବା। ଆରୁ ଦେଖୁନ୍, ଏଟା ଗୋଟେ ନୂଆ ସପ୍ତାରେ ଆଇବା। ଦେଖୁନ୍ ଭେରାଇଟି, ଓ ଭାଇ, ଭେରାଇଟି ଦେଖୁନ୍, ଭେରାଇଟି ଦେଖିପାରୁଛନ୍, ପୁରା ପ୍ରିମିୟମ କଲେକ୍ସନ ହେ। ବାକି ଆପଣଙ୍କୁ 12-15 ହଜାର ଟଙ୍କା ଇ ଶାଢ଼ୀ ନାଇଁ ପଡ଼େ, ମୁଇଁ ଆପଣଙ୍କୁ ଆଗରୁ ଜଣେଇ ଦଉଛେଁ। ବାକି ଯଦି ଆପଣମାନେ ଇ ଶାଢ଼ୀ ଯଦି ବାହାରୁ ନେବେ ତ ପକ୍କା 12-15ନୁ କମ୍ ନାଇଁ ପଡ଼େ। 8500 ପଡ଼ବା ମାତ୍ର। ଦେଖୁନ୍, ଇ ଶାଢ଼ୀ ଯଦି ଆଜ୍ଞା କୋନୁ ଆପଣମାନେ ନେବେ ତ 8500 ଟଙ୍କାରେ ଆପଣମାନେ ପାଇଯିବେ ଆଜ୍ଞାକର ହାତୁ ଡାଇରେକ୍ଟ। ଦେଖୁନ୍ କଲେକ୍ସନ, କଲେକ୍ସନ ଦେଖୁନ୍। ଆର୍ ଆଜ୍ଞା, ବହୁତ ଦିନ ହେଲାନ, ଆଜ୍ଞା। ଆମକୁ, ଆମର ନୂଆ ଅଡିଏନ୍ସକୁ ନେଇ ଜଣେଇ, ଆଜ୍ଞା। ବେପାରୀ ଆଜ୍ଞାକୁ କେନ୍ତା ସୁବିଧା ଯୋଗାଉଛନ୍? ବେପାରୀ ଆଜ୍ଞା ଆମର ସାଙ୍ଗେ ଡାଇରେକ୍ଟ କଣ୍ଟାକ୍ଟ କରୁନ୍, ତାକର୍ ଲାଗି ବହୁତ ବଢ଼ିଆ ସୁବିଧା ରହେବା, ତାହାକୁ ସ୍ପେଶାଲ ସୁବିଧା ଦେମା, କାହିଁକି ସେମାନେ ବି ଦୁଇ ଚାରି ପଇସା ଯେନ୍ତା କମେଇ ପାରବେ, ସେ ହିସାବରେ ତାକୁ ଦିଆହେବା। ଦିଆହେବା, ନାଇଁ କେଁ? ଡାଇରେକ୍ଟ ସେମାନେ ଆମର ସାଙ୍ଗେ ଡାଇରେକ୍ଟ ଯୋଗାଯୋଗ କରୁନ୍। ଆଚ୍ଛା, ଡାଇରେକ୍ଟ ଯୋଗାଯୋଗ କରବେ, ନମ୍ବର ଦିଆ ହେଇଛେ, ଡିସପ୍ଲେରେ ଶୋ ହଉଛେ। ନମ୍ବରରେ ଡାଇରେକ୍ଟ ଯୋଗାଯୋଗ କରୁନ୍। ଚଲୋ, ଠିକ୍। ତ ଇତାର ଦାମ? 8500 ପଡ଼ବା। 8500 ଟଙ୍କା ରହେବା। ଆର୍ ଦେଖୁନ୍, କଲେକ୍ସନ। ଫେର୍ ଥରେ ମୁଇଁ ଆପଣଙ୍କୁ କ୍ଲିୟର କରିଦଉଛେଁ, ଆଜ୍ଞାକର ଭିଡ଼ିଓ ଅପଲୋଡ ହଉନ୍ ସାର୍, ବେପାରୀ ଆଜ୍ଞା ସବୁ ନେଇଯିବେ। ବେପାରୀ ଆଜ୍ଞା ସବୁ ନେବାର ଆଗରୁ ସମସ୍ତଙ୍କୁ ଅନୁରୋଧ ହେ, ଫଟାଫଟ ଯେନ୍ କଲେକ୍ସନ ଭଲ୍ ଲାଗୁଛେ ହ୍ୱାଟ୍ସଅପ୍ କରୁନ୍। 9500 ପଡ଼ବା। କେତେ? 9500। 9500 ଟଙ୍କା। ଆର୍ ଦେଖମା କେନ୍ତା କଲେକ୍ସନ ଆସୁଛେ। ଦେଖୁନ୍ ଭେରାଇଟି, ଭେରାଇଟି ଦେଖୁନ୍, ମୁଇଁ ଆପଣଙ୍କୁ ପୁରା ଡିଟେଲରେ ଦେଖେଇ ଦଉଛେଁ। ଆର୍ ଇଥି ବି ମୟୂରୀ ଆଞ୍ଚଲ କାମ ହେଇଛେ। ଦେଖୁନ୍ ସପ୍ଟାର କାମ। 9000 ପଡ଼ବା। 9000 ଟଙ୍କା। ଏଥର ବ୍ଲାଉଜ ୱାର୍କ ଉପରେ ଯିମା। ଆଚ୍ଛା, ବ୍ଲାଉଜ ପିସ୍ ୱାର୍କ। ବ୍ଲାଉଜ ପିସ୍ ୱାର୍କ ଉପରେ। ଇହାଦେ ତ ବହୁତ ଟ୍ରେଣ୍ଡରେ ଅଛେ ବ୍ଲାଉଜ ପିସ୍ ୱାର୍କ ସମ୍ବଲପୁରୀ ଶାଢ଼ୀ। ଡବଲ ଧଡ଼ିରେ ବ୍ଲାଉଜ ୱାର୍କ ବାଲା। ଦେଖୁନ୍, ଡବଲ ଧଡ଼ି, ଇହାଦେ ଖତରନାକ ଟ୍ରେଣ୍ଡ ଧରିଛେ ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ, ସେଥି ରହୁଛେ ବ୍ଲାଉଜ ପିସ୍ ୱାର୍କ। ଦେଖୁନ୍, ଡବଲ ଧଡ଼ି ଶାଢ଼ୀରେ ରହୁଛେ ବ୍ଲାଉଜ ପିସ୍ ୱାର୍କ। ଆଗରୁ ତ ଖାଲି ଡବଲ ଧଡ଼ିରେ, ଖାଲି ଡବଲ ଧଡ଼ି ଆସୁଥିଲା। ଆଜ୍ଞା, ଇହାଦେ ବ୍ଲାଉଜ ପିସ୍ ୱାର୍କ ବାଲା ବି ୱାର୍କ ରହୁଛେ। ମାତ୍ର 6.5 ପଡ଼ବା। ମାତ୍ର 6500, ମାନେ 500 ଟଙ୍କା ଅଧିକା ଦେଲେ ଡବଲ ଧଡ଼ି ସାଙ୍ଗେ ବ୍ଲାଉଜ ପିସ୍ ୱାର୍କ ବି ଆସି ଯାଉଛେ। ଦେଖୁନ୍, ଏଟା ଟ୍ରିପଲ ଧଡ଼ିରେ ବ୍ଲାଉଜ ୱାର୍କ ଆସବା। ଦେଖୁନ୍, ଟ୍ରିପଲ ଧଡ଼ିରେ ଆସୁଛେ ବ୍ଲାଉଜ ପିସ୍ ୱାର୍କ। ସରି, ଦୁଇ, ଚାରି, ଛଅ, ଛଅ ଧଡ଼ିରେ ବ୍ଲାଉଜ ପିସ୍ ୱାର୍କ। ଆଚ୍ଛା, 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 ଦେଖିପାରୁଛନ୍, ପୁରା ମ୍ୟାଚିଂ ୱାର୍କ। ମାତ୍ର 7.5 ପଡ଼ବା। 7500 ଟଙ୍କା। ତାର ଗୋଟେ କଲର ଆସିଯିବା। ଦେଖୁନ୍, ଇ ଡିଜାଇନ ଆଜ୍ଞା? ଏ ପୁରା ସେମ୍ ଡିଜାଇନ। ଆଚ୍ଛା, ତ ଶାଢ଼ୀ ଦେଖାବାର ସୁରେ ସୁରେ ଯଦି କେନ୍ ଶାଢ଼ୀ ଦାମ ଆମେ ନାଇଁ କହେବାଟା ଭୁଲି ଯାଉଛୁଁ, ତ ଆଜ୍ଞାକୁ ହ୍ୱାଟ୍ସଆପ୍ କରିବେ, ପଚରେଇ ଦେବେ। କ୍ଲିୟର କରିଦେବୁ। ଆଚ୍ଛା, ତ ଇଟା ତ ଆପଣମାନେ ଦେଖଲେ, ଜାନି ସାରଲେ। ଏଥର ଆଉ କିଛି ଦେଖମା ବ୍ଲାଉଜ ପିସ୍ ୱାର୍କ କଲେକ୍ସନ। ଦେଖୁନ୍, ଇଥି କେନ୍ତା କାମ ରହୁଛେ। ଇଟା ବି ବ୍ଲାଉଜ ପିସ୍ ୱାର୍କ ଆଜ୍ଞା? ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ ଥିଲା ସମ୍ବଲପୁରୀ ଶାଢ଼ୀ। ଆର୍ ଇଟା ତ ପୁରା ସିନେରୀ ଆଞ୍ଚଲ ଏ। ଦେଖୁନ୍, ପୁରା ସିନେରୀ ଆଞ୍ଚଲ। ଦେଖିପାରଲେ, ପୁରା ଦିହି ସାରା ଦେଖିଦଉନ୍, ବଢ଼ିଆ ଲାଗୁଛେ। ଇ କଲେକ୍ସନ ବି ପୁରା ଏଣ୍ଟିକ୍ ପିସ୍ ମାନେ ଦେଖଉଛନ୍। ଆର୍ ବ୍ଲାଉଜ ପିସ୍‌ରେ ଦେଖୁନ୍ କେନ୍ତା ୱାର୍କ ରହୁଛେ। ମାତ୍ର 8600 ପଡ଼ବା। 8600। ଠିକ୍, ଟ୍ରିପଲ ଧଡ଼ି ସପ୍ଟା ନାଇଁ କେଁ? ଟ୍ରିପଲ ଧଡ଼ି ସପ୍ଟା। ତାର ଗୋଟେ କଲର ଆସିଯିବା ଦେଖୁନ୍। ଏ ଦେଖୁନ୍, ମସ୍ତ କଲର ଉପରେ ଦେଖଉଛେ ନାଇଁ ଆଗରେ, ହେଇ ଟ୍ରିପଲ ସପ୍ଟା ଉପରେ। ପୁରା ସେମ୍ ଜିନିଷ। ସମାନ ଦାମରେ। ସମାନ ଦାମ। ସମାନ ଦାମରେ। ଆର୍ ଗୁଟେ ଦେଖମା, ଆର୍ ଇଟା ତ ରାମା ଗ୍ରୀନ୍ ଅଛେ, ପୁରା ଦେଖୁନ୍ ମୟୂରୀ ପଏଙ୍କ ଲେଖେ ଚମକୁଛେ, ଦେଖୁନ୍ ପୁରା ମୟୂରୀ ପଏଙ୍କ ଲେଖେ ଚମକୁଛେ। ଦେଖିପାରୁଛନ୍, ମୁଇଁ ଆପଣଙ୍କୁ ପୁରା ଭଲ୍ ଭାବେ ଦେଖେଇ ଦଉଛେଁ, ବଢ଼ିଆ। ତାର ବ୍ଲାଉଜ ଦେଖି ୱାର୍କ ଦେଖିଦେମା, କେନ୍ତା କାମ ରହୁଛେ, ସବୁ କିଛି ଡିଟେଲ ଭାବେ ଦେଖମା। ପୁରା ମୁହଁ ସାଙ୍ଗେ ତାର ବ୍ଲାଉଜ ବି। ଆଚ୍ଛା, ଆଚ୍ଛା, ଦେଖୁନ୍, କାମ ଦେଖୁନ୍। ଦିହି ସାଙ୍ଗେ ଆମର। ପୁରା ଦିହି ସାଙ୍ଗେ ସମାନ ନାଇଁ କେଁ? ବ୍ଲାଉଜ ପୁରା ହେନ୍ତା ଆସବା। ବଢ଼ିଆ, ବଢ଼ିଆ। ତ ଇଟା ଟିକେ କଷ୍ଟ ପଡ଼ବାର। ଏଟା 9500 ଆସବା, ମାତ୍ର 9500, ବେଶୀ ବି ନାଇଁ। ମାନେ ସମସ୍ତେ ଆରାମସେ ଅଫୋର୍ଡ କରିପାରବେ। ଆରାମସେ ଅଫୋର୍ଡ କରିପାରବେ। ବଢ଼ିଆ, ଠିକ୍। ଦେଖୁନ୍, ମ୍ୟାରେଜ ସିଜନ ହେ, ସ୍ପେଶାଲ କଲେକ୍ସନ ତ ବନତା ହେ। ଦେଖୁନ୍, ମ୍ୟାରେଜ ସିଜନରେ ତ ମ୍ୟାରେଜ ସ୍ପେଶାଲ କଲେକ୍ସନ ହେବାର ଜରୁରୀ ହେ। ଆର୍ ଇ ସବୁ କଲେକ୍ସନ ଆଡଭାନ୍ସ ପଲେଇ ଆସିଛେ ମାସେ ଆଗରୁ। ଆଉ ଇ ବର୍ତ୍ତମାନ ଦେଖୁନ୍, ଇଟା ସବୁ ଚିପ୍ ରେଟ୍ ରହୁଛେ, ମାସେ ପରେ କି ଜାନେ କେତେ ହେବା। ମାତ୍ର 9500 ଆସବା। ଇଟା ବି ରହେବା 9500। ଇଥି ବି ରହେବା ବ୍ଲାଉଜ ପିସ୍‌ରେ ୱାର୍କ। ଠିକ୍। ଆର୍ ଦେଖୁନ୍, ଆର୍ ଗୁଟେ ଭେରାଇଟି। ବଢ଼ିଆ, ବଢ଼ିଆ। ଦେଖୁନ୍, ପୁରା ଭଲସେ ଦେଖୁନ୍। ପୁରା ଭଲସେ ଦେଖୁନ୍। ଏକ ନମ୍ବର କାମ ଦେଖୁନ୍, ଆଞ୍ଚଲରେ କେନ୍ତା ବାନ୍ଧ ପଡ଼ିଛେ। ଦେଖଲେ, ମୁଇଁ ଇତାର ବଡି ସାଇଡ୍ ପୁରା ପାଖୁ ଦେଖେଇ ଦଉଛେ। ଦେଖୁନ୍, ଧଡ଼ିରେ କେନ୍ତା ବାନ୍ଧ ପଡ଼ିଛେ। ଆର୍ ଦିହି ସାରା କାମ ଦେଖୁନ୍। ତାର ବି ବ୍ଲାଉଜ ୱାର୍କ ଆସବା, ମାତ୍ର 9000 ପଡ଼ବା। 9000, ବ୍ଲାଉଜ ପିସ୍‌ର ୱାର୍କ ଇଥି ବି ରହେବା। ଆର୍ ଦେଖମା, ଆର୍ ଗୁଟେ ଭେରାଇଟି। ଇଥି ଦେଖୁନ୍ କେନ୍ତା ସାଇନିଂ ହଉଛେ, ଭଟାକେ ବାହାରି ନେଇଛନ୍ ବେଲେ ସୂର୍ଯ୍ୟ କିରଣ ପୁରା ଜହ୍ନ ତାରା ଲେଖେ ଚମକିବେ। ଦେଖୁନ୍, ମୟୂରୀ ପଏଙ୍କ ଲେଖେ ଚମକିବେ। କଲେକ୍ସନ ଦେଖି ପାରୁଛନ୍, ମାନେ ଇଥି ପାଟ ଶାଢ଼ୀର କଲର ଦିଆ ହେଇଛେ, ପୁରା ପାଟ ଶାଢ଼ୀ ଲେଖେ ଚମକିବା। ଏଟା ବି 9000 ପଡ଼ବା, ଏନୁ ବି ବ୍ଲାଉଜ ୱାର୍କ ଆସବା। 9500, ବ୍ଲାଉଜ ପିସ୍ ୱାର୍କ ସହିତ। ଦେଖୁନ୍, ଆରେ ବାହ, ମିଲନ ଧଡ଼ି ସପ୍ଟା, ସେଟା ବି ତିନ୍ ତିନ୍ଟା, ତିନ୍ ତିନ୍ଟା ଧଡ଼ି ସପ୍ଟା, ଉପରେ, ମଝି, ତଲେ। ଦେଖୁନ୍, ସେଟା ବି ଟେରାକୋଟା ଡିଜାଇନ ସାଙ୍ଗେ ଆସୁଛେ। ଆର୍ ଆଞ୍ଚଲ ବାନ୍ଧ ଦେଖୁନ୍, ପୁରା ବନ୍ୟ ଦୃଶ୍ୟ ଅଛେ, କେତେ ହେଭି କାମ ହେଇଛେ। ଜୀବଜନ୍ତୁ ରହୁଛେ। ଆର୍ ପୁରା ବଡି ସାଇଡ୍‌ର ଲୁକ୍ ଦେଖୁନ୍, ଫଟୋ ରଖବେ ଫଟାଫଟ, ଭୁଲବେ ନାଇଁ। ଦେଖମା ବ୍ଲାଉଜ ପିସ୍ ୱାର୍କ ରହୁଛେ କି ନାଇଁ। ଆରେ ଦେଖୁନ୍, ଇଟା ରହୁଛେ ବ୍ଲାଉଜ ପିସ୍‌ର ୱାର୍କ। ଏଟା 11,000 ଆସବା। 11,000 ଟଙ୍କା। ଦେଖମା ଇ କଲେକ୍ସନକେ ଦେଖୁନ୍, ପୁରା ସିଙ୍ଗଲ ଧଡ଼ି ରହେବା। ସିଙ୍ଗଲ ଧଡ଼ି ରହୁଛେ ନି? ସିଙ୍ଗଲ ଧଡ଼ି ରହୁଛେ। ଆର୍ ଇତାର କାମ ଦେଖୁନ୍, ମାନେ ହେଭି ଡିଜାଇନ ସହିତ ମାନେ ଟ୍ରେଡିସନାଲି ୱାର୍କ ହେଇଛେ, ପୁରା ଟ୍ରେଡିସନାଲି ୱାର୍କ ହେଇଛେ। ଦେଖୁନ୍, ପୁରା ଯିଏ ବି ପିନ୍ଧବେ ସମସ୍ତଙ୍କୁ ମାନବା, ପୁରା ପଇସା ଉସୁଲ କଲେକ୍ସନ ହେ। ଆର୍ ଦେଖୁନ୍ ଆଞ୍ଚଲ, ବ୍ଲାଉଜ ପିସ୍ ୱାର୍କ। ବଢ଼ିଆ, ବଢ଼ିଆ। ଏଟା ବି 9500 ପଡ଼ବା। 9500 ଟଙ୍କା। ତ ଆଜିର ଭିଡିଓ ଆପଣମାନଙ୍କୁ କେନ୍ତା ଲାଗଲା, ପ୍ୟାରା ସା କମେଣ୍ଟ ମାଧ୍ୟମରେ ଜଣାବେ। ଭିଡିଓକେ ମୁଇଁ ଇନେ ଷ୍ଟପ୍ କରୁଛେ, ଆଜ୍ଞା କୋନୁ ବିଦା ନଉଛେ, ଆଉ ଆପଣ କୋନୁ ବି ବିଦା ନଉଛେ। ଆସୁନ୍, ଆଜ୍ଞା ଆମକୁ କାଣା କହେବେ ଆମେ ଜାନମା। ଆଜ୍ଞା। ଆଜି ଭିଡିଓରେ ଯେତ୍କି ଥିଲା, ଆଜ୍ଞା, ସବୁ ସ୍ପେଶାଲ କଲେକ୍ସନ ମାନେ ତ ଦେଖାଲେ। ହଁ। ମୁଇଁ ଗୁଟେ ରିକ୍ୱେଷ୍ଟ କରମି, ବୁଧବାର ଦିନ ଦୟା କରି ସକାଳ ବେଲଟା ଆମର ବେଲେ ବନ୍ଦ ରହେସି ଦୁକାନ। ହଁ। ବହୁତ କଷ୍ଟମର ବୁଧବାର ଦିନ ସକାଳ ବେଲେ ଆସୁଛନ୍। ହଁ। ବୁଧବାର ଦିନ ଦିନେ ନା ଆସବେ, ବେଲେ ନା ଆସବେ। ହଁ। ସନ୍ଧ୍ୟା ତକ୍ ଆସଲେ ବି ଚଲବା, ଦୂରୁ ଦୂରୁ ଆସୁଛନ୍, ସନ୍ଧ୍ୟା କେ ତ ଆସି ନା ପାରନ୍। ହଁ। ଗୁରୁବାର ଦିନୁ ଫେର୍ ନେକ୍ସଟ ମଙ୍ଗଳବାର ତକ୍ ଫେର୍ ଆମର ଦୁକାନ ପୁରା କଣ୍ଟିନ୍ୟୁ ଚଲସି। ଆଚ୍ଛା। କେବେ ବନ୍ଦ ନାଇଁ ରହେ। ଏତ୍କି ଆଜ୍ଞା? ଆଜ୍ଞା। ଚଲୋ, ତ ଆମର ଯେନ୍ଟା ବି ଆପଣ ବରପାଲି ଆସୁଛନ୍, ଡାଇରେକ୍ଟ ବରପାଲି ଆସୁନ୍। ଯଦି ଜାଗା ନାଇଁ ଜାନି ପାରବାର, କିଏ କହୁଛନ୍ ପଚରି ଦଉଛନ୍ ନାଇଁ ପାରବାର, ପଲେଇ ଯାଉଛନ୍ ଘୁଚିକିରି, ଆଜ୍ଞା। ଆପଣ ମତେ ଡାଇରେକ୍ଟ ଫୋନ କରୁନ୍। ବେଶ। ଫୋନ କରୁନ୍, ମୁଇଁ ଆପଣଙ୍କୁ ଆମର ଆଡ୍ରେସ ଡାଇରେକ୍ଟ ବତେଇଦେମି। ଫେର୍ ବି ଯଦି ନାଇଁ ଜାନି ପାରବେ, ମୁଇଁ ଆପଣଙ୍କୁ ରିସିଭ କରି ଫୁଲ୍ ଗାଇଡ୍ କରବେ। ପୁରା। ତ ଭିଡିଓ କେ ମୁଇଁ ଫୁଲ୍ ଷ୍ଟପ୍ କରୁଛେଁ, ମତେ ବିଦା ଦଉନ୍, ମୁଇଁ ବାହାରୁଛେଁ। ଆଜ୍ଞା। ଜୁହାର ଆଜ୍ଞା।